ଯେନ୍ତା ଘରନୁ ବନ୍ଧକେ ଗାଧି ଯାଏସିଁ ବୋଲିକିନା ବାହାରନି, ଦେଖନି ହେନ୍ତି ଯେ କେନାଲ ନେ ଦେଖ ପାଏନ୍ ଆସୁଛେ। ହେଲୋ, ହାଏ, ନମସ୍କାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଛୋଟିଆ ବ୍ଲଗ। ଆଜି ସକାଲେ ମୁଇଁ ଡ୍ୟୁଟି ଯାଇଥିନି ଆଉ ଡ୍ୟୁଟିରୁ ଘରକେ ଆସନି, ଖେତ୍ ବାଟ୍ ବୁଲି ଯାଏସିଁ ବେନି ତ ଆସନି, ଦେଖନି ତ କେନାଲ ନେ ପାଏନ୍ ଆସୁଛେ। କେନାଲ ନେ ପାଏନ୍ ଆସୁଛେ ବେଲେ ମୋର୍ ଖେତେ ନେ ପାଏନ୍ ଲଗାସି ବେନି, ଆମେ ଡାଲୁଆ ଧାନ୍ ଚାଷ୍ କରବାର୍ ଅଛେ। ଆର୍ ଦେଖ, ମୁଇଁ ଆସିଛେଁ କେନାଲ ନେ ପାଏନ୍ ଲଗାବାର୍ ଲାଗି, ଆରୁ ପାଏନ୍ କେନ୍ତା ଲଗଉଛେଁ ଦେଖ। ଇଟା କେନାଲରୁ ଆସିଛେ ପାଇପ୍, ଆଉ ଦେଖ ମୋର୍ ଖେତେ ଲାଗୁଛେ ପାଏନ୍, ପୁରା ଟୋଟାଲ ଲାଗ୍ବା ଇଟା ଲାଷ୍ଟ ତକ୍। ଯେତେ ଦୂର କ୍ୟାମେରା ପଉଛେ, ଯେତେ ଦୂର ଦେଖି ପାରୁଛ, ହେତ୍କି ଦୂର ତକ୍ ଏକା ଲାଗ୍ବା ପାଏନ୍। ଆଉ ସେଟା ହେଲା କେନାଲ ହିର୍, ଏଟା ଦେଖି ପାରୁଥିବ। ଦେଖ, ଇଟା ସେ ଶାଖା କେନାଲ ହେ, ମେନ୍ କେନାଲରୁ ଆସିଛେ, ତିଖାଲିରୁ ପାଏନ୍ ଆସ୍‌ଛି ଇଟା ମୋର୍ ଖେତ୍‌କେ। ଆଉ ଦେଖିଦିଅ ଇଟା। କାଲି ସନ୍ଧ୍ୟା ବେଲେ ଆସିଥିଲି ଇଫାର୍ ବାନ୍ଧବାର୍ ଲାଗି, ଆର୍ ଦେଖ ଆଜି ଡଲି ନେ ପାଏନ୍ ଆସିକରି ପାଏନ୍ ପୁରି ଦେଇଛେ ନା। ଏତ୍କି ଥିଲା ଆଜିର୍ ଭିଡିଓ। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବ ଆର୍ ଫଲୋ ଗୁଟେ ଗୁଟେ କରବାଟା ନାଇଁ ଭୁଲବ।